ଦେଖ, ପାଗ୍ କେତେ ସୁନ୍ଦର କରିଛେ। ଆଉ ଶ୍ରୀମା ଆଜକା ପୁରା ଲେଟ୍‌ରେ ଉଠୁଛନ୍। ରାଧେ ରାଧେ ବେଟା, ରାଧେ ରାଧେ। ୱାଓ, ମୌସମ ପୁରା ବହୁତ ବଢ଼ିଆ ହେଇଛେ। ମସ୍ତ ଲାଗୁଛେ। ବର୍ଷା, ବାହାରେ ବର୍ଷା। ରେଡି ହଉଛି। କାଁ ହେଲା, କାଁ ହେଲା? ହେଲା ତ ଆଉ। ଆଉ ଏଇଟା ନାନୀ। ନାଇଁ, ନାଇଁ ଦେଖ। ନାଇଁ ଦେଖ ନା, ଖାଲି କାର୍ଟୁନ ଦେଖଉଛ। ହାତ ଦେ ନନି, ଯା। ତ ସେ ମହାରାନୀ ଲେଖେ ବସିକିନା ଦେଖ। ଆଉ ରାନୀ ହିଁ ତ ଏ ଏଇ ଘରର। ମହାରାନୀ ଆଉ ଶ୍ରୀ ମହାରାନୀ ବେଟା। ହଁ? ମହାରାନୀ। ଏଇଟା ଆସିଗଲା ପକଡ଼ି। ଓ ମାଇ ଗଡ୍, ମିର୍ଚା ଚଟନି। ଚାଏ, ଚାଏ, ଚାଏ। ଚାହା ଆସିଗଲା, ପକଡ଼ି ଆସିଗଲା, ଆଲୁ ପକଡ଼ି ଆସିଗଲା। ଏଇଟା ମୌସମ, ବର୍ଷା ମୌସମ। ନାନୀ, ଇଟା, ଇଟା, ଇଟା ଖା। ବସ୍, ମାମ୍ କର, ମାମ୍। ମାମ୍ କରିଦେ ନି, ମାମ୍, ମାମ୍। ମାମ୍, ମାମ୍। ମାମ୍ କରିଦେ, ମାମ୍। ଆ କର। କେନ୍ତା ଲାଗୁଛେ? ମସ୍ତ। ଭୋକ୍ ଥିଲା ନା, ଏଇ ଗୁଟେ ଖାଇକିରି ମନ ଶାନ୍ତି ଲାଗିଗଲା। ବଢ଼ିଆ ଲାଗୁଛେ। ଗଜବ ଟେଷ୍ଟ ଲେକିନ୍। ଏନ୍ତା ମୌସମରେ ଫ୍ୟାମିଲି ସାଙ୍ଗେ ବସିକିନା ଖାଇବାଟା ବହୁତ ମଜା ଲାଗ୍ସି ଆଉ ବହୁତ ଭଲ୍ ଲାଗ୍ସି। ହେଟା ତ ସତ୍ କଥା ହେ ଯେ। ଇ ନନି, ତୁଇ ଆନି ଆନି ଏନ୍ତା ଖାଇ ବସବୁ ତୁଇ। ତ କିଏ କିଏ ଏନ୍ତା ଫ୍ୟାମିଲି ସାଙ୍ଗେ ବସିକିନା ଖାଇଛ, ଟିକେ କମେଣ୍ଟ କରବ। ଆଜ୍ ପାଗ୍ ବି ତ। ତ କିଏ କିଏ ସାଙ୍ଗମାନେ ଏନ୍ତା ଫ୍ୟାମିଲି ସାଙ୍ଗେ ବସିକିନା ଖାଏସ ବର୍ଷା ପାଗେ, ପୁରା ଫ୍ୟାମିଲି ବସିକିନା ଏନ୍ତା ଭଲ୍ ଜିନିଷ୍ ବନେଇକିନା ଖାଏସ, ଟିକେ ମାନେ କମେଣ୍ଟ କରବ। ଆଉ ଭିଡିଓକେ ଲାଇକ୍ କରବ। ଆଇ ତାର ବୁଦ୍ଧି ଦେଖ, କାଁ କଲାନ ଯେ। ଆମର ଶ୍ରୀକେ ଦେଖ। ସବୁ ଗୁଟେ ବ୍ରାଣ୍ଡ ହେ, କିଛି ଅଲଗ ନୁହେ। ନାଇଁ ବେଟା, ନାଇଁ। ତୁଇ ନାଇଁ ବାଛ। ହେଲା, ହେଲା, ହେଲା। ଏଟା ପିଆଜ ପକୋଡ଼ି। ଖାଇ ନାଇଁ ଦିଏ। ଏବେ ଦୁଷ୍ଟ ହଉଛେ। ନାଇଁ। ତ ଖାଇସାଇଲ, କେନ୍ତା ଲାଗଲା? ଖାଇ ତ ସାଇଲି, ବହୁତ ବେଟର ଲାଗଲା। ଆଉ ଗୁଟେ କି ଏତ୍କି ଟେଷ୍ଟି ତ ବାହାରେ ତ କାହିଁ ନାଇଁ ମିଲେ। ନାଇଁ ମିଲେ। ଆଉ କ୍ୱାଣ୍ଟିଟି ମାନେ ଇନେ ଯେତ୍କି ବାକି ତମେ ବହୁତ ଭଲ୍ ବନାସ ମନ। ସତେ। ମୁଇଁ? ହଁ। ତୁମେ ବହୁତ ଭଲ୍ ବନାସ ମନ। ନାନୀ। ମୋର୍ ହାତର ଗୁଟେ କଲା ଅଲଗ ଅଛେ ନା। ସତେ କି? ଏ ତୁମେ ଟ୍ରେନର ଥିଲ ପରେ ଏଥି। ମୁଇଁ ଶିଖାଲି, ଲେକିନ୍ ମୁଇଁ ଏବେ ଭଲ୍ ନି ବନାବାର୍, ତମେ ବନଉଛ ନାଇଁ? ଚାହା ପିଇବୁ? ଚାହା ପିଇବୁ? ଏନ, ଏ ଗୁଟେ ଡାୟଲଗଟେ ମାରି ଦିଅ ତ ଆମର୍ ସମ୍ବଲପୁରିଆ ମାନକର୍। ଏ ବା, ମୁଇଁ ନାଇଁ ମାରେ। ଚାହା ପିଇବ ଫୁକି ଫୁକି, ପାନ ଖାଇବ କଲେ, ଯେତେ ଡିସ୍କୋ ନାଚଲେ ବି ଆମର୍ ସମ୍ବଲପୁରିଆ ବଜା ତଲେ। ନା? ଠିକ୍ କହିଲି ତ? ଏକ ନମ୍ବର। ଏକ ନମ୍ବର। ତାଲି ମାରି ଦେ, ତାଲି ମାରି ଦେ। ରାଧେ ରାଧେ କହିଦେ ତ। ରାଧେ ରାଧେ। ଏ ଶ୍ରୀ, ରାଧେ ରାଧେ। ରାଧେ ରାଧେ କର। ତ ଆମର୍ ଲାଲା ଲାଗି ଆଜି କାଣା ବନାମା ଗୁଟେ? ରାଧେ ରାଧେ କର। ନା ବେଟା। ରାଧେ ରାଧେ, ହଁ। ଦେଖ ଶ୍ରୀ କେନ୍ତା ରାଧେ ରାଧେ କହୁଛେ। କର। ରାଧେ ରାଧେ। ରାଧେ ରାଧେ। ରାଧେ ରାଧେ, ରାଧେ ରାଧେ। ତ ସାଙ୍ଗମାନେ, ଆମର୍ ଭିଡିଓ ଯଦି ଆପଣମାନକେ ଭଲ୍ ଲାଗୁଛେ, ଆଗକେ ନୂଆ ନୂଆ ଭିଡିଓ ଯଦି ଦେଖବାର୍ ଲାଗି ଚାହୁଁଛନ୍, ଚ୍ୟାନେଲଟାକେ ସବସ୍କ୍ରାଇବ୍ କରିଦଉନ୍। ରହୁଛେଁ ସାଙ୍ଗମାନେ, ରାଧେ ରାଧେ, ଦେଖା ହେମା ନେକ୍ସଟ ଭିଡିଓରେ।